ନମସ୍କାର, ଜୟ ଜଗନ୍ନାଥ। ଆଉ କେନ୍ତା ଅଛନ୍ ଆପଣମାନେ? ଆଶା ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଦେଖୁନ୍, ଆଜି କର୍ମା ମୋଗଲାଇ ପରାଠା, ହାଇଦ୍ରାବାଦର ଫେମସ୍ ପରାଠା, ମୋଗଲାଇ ପରାଠା। କେନ୍ତା କରି କର୍ମା? ଜିରା ପରିଛି ଦେଇଛେଁ, ତେଲ ଦେଇ ଦେଇଛେଁ, ଦେଖୁନ୍, ନନଷ୍ଟିକ୍ ତାୱାରେ। ଆଉ ସେଥିରେ ଜିରା ଆଉ ଟିକେ ମେଡସିଙ୍ଗା ପତର, ଭୃସଙ୍ଗ ପତ୍ର ଯେନ୍ଟା ପରିଛି ଦେଇକରି ପିଆଜ କାଟିକି ଦେଇ ଦେଇଛେଁ। ପିଆଜ ଟିକେ ଭାଜି ହେଇଯିବା, ଟିକେ ଗୋଲ୍ଡେନ୍ ବ୍ରାଉନ୍ କଲର୍ ଆସିଯିବା। ଆଉ ସେଥିରେ ଦେଇଦେମା ଅଦା, ଲେସୁନ୍ ଆଉ କଞ୍ଚା ମିର୍ଚା ଠେସିକିରି ମୁଇଁ ଦେଇଛେଁ, ଆପଣ ବାଟିକିରି ବି ପେଷ୍ଟ ଦେଇପାରବେ। ବେଲେ ଦେଇଦେମି ସବୁଥିର ଛେଚା, ଅଦା, ଲେସୁନ୍ ଆଉ କଞ୍ଚା ମିର୍ଚା। ଧନିଆ ପତର ଥିଲେ ବି ଆପଣ ଦେଇପାରବେ। ମୁଇଁ ଖାସ ଯେତେ କଣ୍ଟ୍ରୋଲ କରବାର୍ ଲାଗି ଚାହୁଁଛେଁ ବି ନାଇଁ ହେବାର୍ ଟିକେ, ପ୍ଲିଜ୍ ଇଗ୍ନୋର କରବେ। ଦେଖୁନ୍, ଏଟା ଠେସି ଦେଇଛେଁ, ସବୁ ଦେଇ ଦଉଛେଁ। ତାପରେ ସେଟା ଟିକେ ଭାଜି ଦେମା। ସବୁ ଦେଇକରି ବି ଟିକେ ଭାଜମା, କାଏଁ ବେଲେ ତାର କଞ୍ଚା ସ୍ମେଲଟା ନିକେ ପଳେଇ ଯିବା। ଆଉ ତାପରେ ଦେମା ଲୁଣ, ହଲ୍ଦି, ସବୁ ମିଶେଇକିରି ଆନିକିରି ଦେଇ ଦଉଛେଁ। ଦେଖବେ, ଲୁଣ, ହଲ୍ଦି, ଗରମ ମସଲା ପାଉଡର, ଜିରା ଗୁଣ୍ଡ, ଧନିଆ ଗୁଣ୍ଡ ଆଉ ମିର୍ଚା ଗୁଣ୍ଡ। ମିର୍ଚା ତ କଞ୍ଚା ମିର୍ଚା ଗୁଟେ ଠେସିକି ଦେଇଛେଁ, ତାର୍ ସାଙ୍ଗେ କାଶ୍ମୀରୀ ଲାଲ ମିର୍ଚ ଗୁଣ୍ଡ ଟିକେ ଦେଇ ଦେଇଛେଁ। ଆଉ ଜିରା ଧନିଆ ଗୁଣ୍ଡ କହିଲି, ତାପରେ ଗରମ ମସଲା ଗୁଣ୍ଡ। ଗରମ ମସଲା ବେଲେ ଆପଣ ଜାନିଛନ୍, ମ୍ୟାଗି ମସଲା ମ୍ୟାଜିକ୍ ମୁଇଁ ଦେସି, ହେଟା ସବୁ ଦେଇ ଦେଇଛେଁ। ଲୁଣ ହଲ୍ଦି ବି ଦେଇ ଦେଇଛେଁ। ତାପରେ ଟିକେ ବାଗିର୍ ଭାଜି ହେବା ବୋଲିକିରି ମୁଇଁ ଜଷ୍ଟ ଟିକେ ଯେନ୍ଥିରେ ଠେସିଥିଲି ସେ କୁଟନୀରେ, ସେଥିରେ ଟିକେ ବାଗିର୍ ପାଣି ଧୋଇକିରି ଦେଇ ଦେଇଛେଁ। ମସଲା ଭଲସେ ଭାଜି ହେଇଯିବା, ବହୁତ ଟେଷ୍ଟ ଲାଗ୍ସି ଏଇଟା। ଦେଖୁନ୍, ଏଇଟା ପନିର ଆଉ ଗୁଟେ ଆଳୁ ସିଝେଇକିରି ଚକଟି ଦେଇଛେଁ, ସବୁକେ ଏଥି ଦେଇ ଦଉଛେଁ। ଆଉ ଭଲ୍ କରି ମିଶେଇ ମୁଶା ଦେମା ସବୁ, ଓଲଟ ପାଲଟ କରିକିରି, ଉପର ତଲ କରିକିରି ଭଲ୍ କରି ମିଶେଇ ଦେମା, ଶୁଖା କରି ତରକାରୀ କର୍ମା। ଆଜିରଟା ହଉଛେ ବିଶେଷ, ମାନେ ହାଇଦ୍ରାବାଦରେ ନେକେ ଚିକେନ ମୋଗଲାଇ ପରାଠା କରସନ୍, ଚିକେନରେ କରସନ୍, ବାକି ମୁଇଁ ପନିରରେ କରୁଛେଁ। ପନିରରେ ବି କହିକି କରସନ୍ ଭେଜ୍ ଆଇଟମ୍, ବେଲେ ପନିର ମୋଗଲାଇ ପରାଠା। ବେଲେ ପନିର ଇଟା ଦେଇ ଦେଇଛେଁ। ଆପଣ କଦୁକସ୍ କରିକିରି ବି, ମାନେ କୁରିକିରି ବି ଦେଇପାରବେ, ନାହେଲେ ଏନ୍ତା ଚକଟିକିରି ବି ଦେଇପାରବେ। ମୁଇଁ ଚକଟିକିରି ଦେଇ ଦେଇଛେଁ। ରେଡ଼ି ହେଇଗଲା ଆମର ଷ୍ଟଫିଂ ପରାଠାର୍ ଲାଗି, ମୋଗଲାଇ ପରାଠାର୍ ଲାଗି। ଦେଖୁନ୍, ରଖି ଦଉଛେଁ ଏଇଟା। କାଏଁ ବେଲେ ଇ ତାୱାରେ ଏକା, ଏଟାକେ ଫେର୍ ମାଜି ଦେଇକିରି ଇ ତାୱାରେ ଏକା ଆମକୁ କରବାର୍ ଅଛେ ପରଠା। ସେଥିର୍ଲାଗି କାଣା କର୍ମା ପହେଲା? ଦେଖୁନ୍, ଅଟା ନେଇଯାଉଛେଁ ଆମର ଯେତ୍କି ଦରକାର। ଅଟା ମୁଇଁ ଛୋଟ ଟିଫିନ୍ ଡବା ରଖିଛେଁ, ଅଟା ଡବାରେ। ସେଥିରେ 2-2.5 ଡବା ଅଟା ନେଇଯାଉଛେଁ, ପ୍ରାୟ ଅଧା କେଜି ପାଖାପାଖି ଅଟା ଆମକୁ ଠିକ୍ ହେଇଯାଏସି, ଚାର୍ ଜଣ ଅଛୁଁ ବେଲେ ସେ ଅନୁସାରେ ମୁଇଁ କରୁଛେଁ। ଆଉ ଇ ଅଟାରେ ଦେଇଦେମା ଆମର ଯେତ୍କି ଦରକାର ଲୁଣ। ଦେଖୁନ୍, ଯେତ୍କି ଦରକାର ଲୁଣ ଦେଇ ଦଉଛେଁ। ତାପରେ ତେଲ 2-2.5 ଚାମଚ ଖଣ୍ଡେ ଦେଇଦେମା। ମୁଇଁ ସବୁବେଳେ ଛାଣଲା ତେଲକେ ୟୁଜ୍ କରସି, କଢ଼େଇ ରଙ୍ଗୁ ଆନି ଆସି, ଆପଣମାନେ ଦେଖିଥିବେ। କାଏଁ ବୋଲେ ଥରେ ଛାଣି ସାରଲା ପରେ ସେ ତେଲକେ ଆଉ ଡବଲ ଛାଣବାର୍ ଲାଗି ୟୁଜ୍ ନାଇଁ କରବେ, ବିଷ ଭଳିଆ କାମ ଦେସି ଶରୀରରେ। ସେଟା ରନ୍ଧା ରୁନ୍ଧିରେ ବ୍ୟବହାର କରିଦେବେ, ମୁଇଁ ହେନ୍ତା ହିଁ କରସି। ତାପରେ ଟିକେ ବାଗିର୍ ବେକିଂ ସୋଡ଼ା ଦେଇଛେଁ, ଆମର ଖାଇବାର ସୋଡ଼ା ଯେନ୍ ନିକେଁ, ବେକିଂ ସୋଡ଼ା ଗୁଟେ ପିଞ୍ଚ ଦେଇଛେଁ। ଆଉ ଇଥିରେ ଦେଇଦେମା ଫ୍ରେଶ୍ ଦହି 2 ଚାମଚ, ବଡ଼ ଚାମଚରେ 2 ଚାମଚ। ବଡ଼ ବୋଲେ ଆମର ଖାଇବାର ଚାମଚ ହିଁ ଆଏ, କିନ୍ତୁ ଟିକେ ବଡ଼ ଚାମଚ ଆଏ। ସେଥିରେ 2 ଚାମଚ ଦହି ଦେଇ ଦେଇଛେଁ। ପୁଛି ପୁଛା ଦେଇକିରି ଏଥର ଚକଟି ଦେମା ଆମର୍ ଅଟାକେ। ଆଉ ଇଟା ଚକଟିବାର୍ ଲାଗି ଇଟା ତ ମମ୍ ଦେଲି, ଯେନ୍ ତେଲ ଦେଇଛେଁ, ଏଥିରେ ଭଲ୍ କରି ଟିକେ ମଗଦିମା। ଭଲ୍ କରି ଟିକେ ସୁଢ଼ା ଦିଆ ହେଇଛେ, ତେଲ ଦିଆ ହେଇଛେ, ଆଉ ଦହି ବି ଦିଆ ହେଇଛେ, ଲୁଣ ଦିଆ ହେଇଛେ। ଇ ସବୁକେ ଆମେ ଭଲ୍ କରି ଟିକେ ମଗଦି ଦେମା 2-3 ମିନିଟ୍ ଖଣ୍ଡେ। ତାପରେ ଦେମା ଥଣ୍ଡା ପାଣି, ନାଇଁ, ଗରମ ପାଣି ହିଁ ବ୍ୟବହାର କରବେ ଚକଟିବାର୍ ଲାଗି, ଅଟା ଚକଟିବାର୍ ଲାଗି। ଇଟା ମଇଦାରେ ମୋଗଲାଇ ପରାଠା ମଇଦାରେ ବି କରସନ୍ ଆଉ ଅଟାରେ ବି କରସନ୍। ମଇଦାଟା ଆଉ ଟିକେ ଟେଷ୍ଟି, କିନ୍ତୁ ଯେତେ ଟେଷ୍ଟି ଜିନିଷ୍ ଦେହର୍ ଲାଗି ହେତ୍କି କ୍ଷତିକାରକ ଏ। ସେଥିର୍ଲାଗି ମୁଇଁ କରୁଛେଁ ଅଟାରେ। ଆପଣମାନେ ବି ଅଟାରେ କରିପାରିବେ। ଅଟାରେ ବି ଦେଖିବେ କେତେ ବଢ଼ିଆ ହଉଛେ। ଗରମ ପାଣି ହେଟା ଟିକେ ଉଷୁମ କରିଦେଇଛେଁ, ଆଉ ସେ ଉଷୁମ ପାଣି ହିଁ ୟୁଜ୍ କରୁଛେଁ ମୁଇଁ ଅଟା ଚକଟିବାର୍ ଲାଗି। ପାଣି ଟିକେ ଟିକେ ଦେବେ ସବୁବେଳେ, ଏଖେଇ ଥରକେ ରୁକି ନାଇଁ ଦେବେ, କାଏଁ ବେଲେ ଆମର୍ ଅଟା ଡୋଟା ପାଣିଆ ହେଇଯିବାର ଚାନ୍ସ ଥିସି। ଯେତ୍କି ଦରକାର ଟିକେ ଟିକେ ଦେଇକିରି ବରଂ ପାଞ୍ଚ ଛଅ ଥର ବି ଦେବେ, କିନ୍ତୁ ବେଶୀ ଏକାଥରକେ ନାଇଁ ଦେବେ। ଅଟାକେ ଭଲ୍ କରି ଚକଟି ଦେମା ଯେତ୍କି ଦରକାର ପାଣି ଦେଇକିରି। ବେଶୀ ଟାଇଟ୍ do ବି ନାଇଁ କରବେ କି ବେଶୀ ନରମ do ବି ନାଇଁ କରବେ, ଠିକ୍ ବତରେ କରବେ। ଦେଖୁନ୍, ଚକଟି ଦେଲି ମୁଇଁ ଅଟାକେ। ଆଉ ଏତ୍କି ଅଟାରେ ଆମର୍ 12ଟା ଖଣ୍ଡେ, ଦେଖିବେ 11-12ଟା ଖଣ୍ଡେ ପରାଠା ହେଇଯିବା। ସବୁ ପୁଛି ପୁଛା ଦେଲେ ସଫା ଲାଗ୍ସି କିନି, ହେଥିର୍ଲାଗି ମୁଇଁ ପୁଛି ପୁଛା କରି କରୁଛେଁ। ଗୁଲି ଏଥର କରିଦେମା ଗୋଲ ଗୋଲ କରି, ଯେନ୍ତା ରୁଟି ବେଲସୁଁ ହେନ୍ତା ହିଁ ଗୁଲି କର୍ମା, ଠିକ୍ ସାଇଜ୍‌ର। ଭିତରେ ଷ୍ଟଫିଂ ଦେଲେ ଆଉ ଟିକେ ଟିକେ ପରଠା ବଡ଼୍ ଲାଗ୍ବା। ମାନେ ଇ ମୋଗଲାଇ ପରାଠା ନିକେ ମୁଇଁ ଯେନ୍ ସାଇଜ୍‌ର କରୁଛେଁ, ହେ ସାଇଜ୍‌ର ଗୁଟେ ଥି ବି ପେଟ୍ ପୁରି ଯାଏସି। ମୁଇଁ ଦେଢ଼ଟା ଖାଇଦେଲି ଯେ ମତେ ବେଶୀ ଲେଖେ ଲାଗିଗଲା ହେଦିନ। ଆଉ ସକାଳୁ ବି ଆମର୍ ଟିଫିନ୍ ଲାଗି ହେଇଯାଏସି ତ, ହେଥିର୍ଲାଗି ଟିକେ ବେଶୀ କରସି। 11-12ଟା ରୁଟି କରିଦେଲେ ନାଇକେଁ, ରୁଟି କି ପରଟା କରିଦେଲେ ଆମକୁ ରାତି ଆଉ ସକାଳୁ ଟିଫିନ୍ ବି ହେଇଯାଏସି। ଆଉ ଆପଣମାନେ ଜାନିଛନ୍ ବାସି ରୁଟି ଖାଇବାର୍ ଦେହର୍ ଲାଗି କେତେ ହିତକର। ସବୁ ଗୁଲି ବି ରେଡ଼ି କରିଦେଲି, 12ଟା ହେଇଛେ, କହୁଥିଲି ମୁଇଁ 12ଟା ହିଁ ହେଇଛେ। ଆଉ ମା ବେଲି ଦେଲା ସବୁ ରୁଟି ଯାକ। ରୁଟି ବେଲଲା ପରେ ରୁଟି ଆନିକରି ମୁଇଁ ଏଇଟା ଗୁଟେ ପିଢ଼ାରେ, ଏଇ ପିଢ଼ାରେ ବେଲା ବୁଲି କରସି, କାଏଁ ବେଲେ ଟିକେ ଉଚ୍ଚା ଅଛେ, ମୋର୍ ବ୍ୟାକ୍ ପେନ୍ ଲାଗି ମୁଇଁ ଟିକେ ନଇଁ ନାଇଁ ପାରେ, ବେଶୀ ନଇଁ ନାଇଁ ପାରେ, ବେଲେ ଏଇଟା ଟିକେ ଉଚ୍ଚା ଅଛେ, ମତେ ବହୁତ ସୁବିଧା ଲାଗ୍ସି। ଦେଖୁନ୍, ତେଲ ଟିକେ ଦେଇଦେଲି ରୁଟି ଉପରେ, ଆଉ ପିଢ଼ାରେ ବି ଟିକେ ତେଲ ଲଗେଇ ଦେଇଛେଁ, କାଏଁ ବେଲେ ଆମକୁ ଟିକେ ବେଲା ପଡ଼ବା। ତାପରେ ଷ୍ଟଫିଂ ଯେନ୍ ରେଡ଼ି କରିଥିଲା ସେଟା ଦେମା ଆଉ ସାଇଜ୍ କରିଦେମା, ମାନେ ଚାରଖୁଣ୍ଟିଆ, ଚାରକୋଣିଆ ବାଇ ସାଇଜ୍ କରିଦେଇକରି କେନ୍ତା କରି ଆମେ ରୁଟିକେ ମୁଡ଼ମା। ଦେଖୁନ୍, ଇ ସାଇଡ୍‌ରୁ ଅଧା, ସେ ସାଇଡ୍‌ରୁ ଅଧା, ତାପରେ ଯେନ୍ ଦୁହି ଫାଳ ଉପର ତଳ ଫାଳ ରହେଲା ସେଟାକେ ହେନ୍ତା କରି ମୁଡ଼ି ଦେବେ, ଆରାମସେ ଲଟକି ଯିବା। ମୁଡ଼ି ଦେଲା, ତାପରେ ଟିକେ ଆମକୁ ବେଲବାକେ ପଡ଼ବା, କିନ୍ତୁ ସତର୍କ ହେଇକିରି ବେଲବେ, ଆମର୍ ଷ୍ଟଫିଂ ବାହାରି ଯିବାର ବି ସମ୍ଭାବନା ଅଛେ। ସେଥିର୍ଲାଗି ଉଷାସିଆ ମାନେ ନରମ ହାତରେ, ମାନେ ଉଷାସିଆ ହାତରେ ବେଲବେ। ତଥାପି ଦେଖୁନ୍ କେତେ ସତର୍କ ହେଇକିରି ଉପରୁ ଉପରୁ ବେଲୁଛେଁ, ଫେର୍ ବି ଟିକେ ଟିକେ ଜଣା ପଡ଼ି ଯାଉଛେ, କିଛି ଅସୁବିଧା ନାଇଁ, କିନ୍ତୁ ପୁରା ପିଚକି ପଡ଼ଲେ ବହୁତ ଅସୁବିଧା ହେସି। ବେଲେ ଏଇଟା ତାୱା ଗରମ ହେବାର୍ ଲାଗି ରଖିଦେଇଥିଲି ଗ୍ୟାସ୍‌ରେ, ଗ୍ୟାସ୍ ଫୁଲ୍ ଫ୍ଲେମ୍‌ରେ ଅଛେ। ଆଉ ଏଇଟା ଦେଇ ଦେଇଛେଁ ପରଟା। ତାର୍ ପରେ ଢାପନିଟେ ଢାପିଦେମା, କାଏଁ ବେଲେ ମୋଟା ହେସି, ଇ ପରଟାଟା ମୋଟା ହେସି, ସେଥିର୍ ଲାଗି ସିଝବାର୍ ଲାଗି ଟାଇମ୍ ଲାଗ୍ସି। ଏଇଟା ଟିକେ ଜଷ୍ଟ ମିନିଟେ ମୁଇଁ ଏଇଟା ରଖ୍ମି ଏନ୍ତା କରି, ମାନେ ହାଇ ଫ୍ଲେମ୍‌ରେ, ତାପରେ ଫ୍ଲେମ୍ ବି ଲୋ କରିଦେମି, ସିମ୍ କରିଦେମି। ଆଉ ଗୁଟେ ବି ରେଡ଼ି କରିଦଉଥିମା। ଇଆଡ଼ୁ ଗୁଟେ ହଉନ୍ ହଉନ୍ ଆଉ ଗୁଟେ ରେଡ଼ି ହେଇଯିବା। ଟିକେ ଜଷ୍ଟ ହେଇଛେ ଦେଖୁନ୍। ବହୁତ ଧୈର୍ଯ୍ୟର ସହକାରେ ଏଇଟା ଗୁଟେ ଗୁଟେ ହେବାର୍ ଲାଗି ନିକେଁ 15 ମିନିଟ୍ ଲାଗ୍ସି, କାଏଁ ବେଲେ ସିମ୍ କରିକି କରା ପଡ଼୍ସି। ମୁଇଁ ପହେଲା ପହେଲା ତ ବଢ଼େଇ ଦେଇଛେଁ ଫ୍ଲେମ୍, ସିମ୍ କରିକିରି, କାଏଁ ବେଲେ ସିଝି ନାଇଁ ପାରେ, ଭିତର କଞ୍ଚା ରହିଯିବା, ଉପର ପୁଡ଼ିଗଲା ଲେଖେ ହେବା। ହେଥିର୍ ଲାଗି ବହୁତ ଧୈର୍ଯ୍ୟ ସହକାରେ କରବେ। ମୋର୍ ଇହାଦେ ବ୍ୟାକ୍ ପେନ୍ ବଢ଼ି ଯାଇଛେ ବେଲେ ନିକେଁ ମୁଇଁ ତରସର ଛଅଟା ହିଁ କରିପାରିଲି, ଆଉ ଛଅଟା ରୁଟି କରିଦେଲି। କାଏଁ ବେଲେ ଛଅଟା କରବାର୍ ଲାଗି ମତେ 1.5 ଘଣ୍ଟା ପୁରା ଟାଇମ୍ ଲାଗିଗଲା, ଘଣ୍ଟେ 30 ମିନିଟ୍ ଲାଗିଗଲା। ହେଥିର୍ ଲାଗି ମୁଇଁ ଆପଣଙ୍କୁ କହୁଛେଁ, ଏଇଟା ଧୈର୍ଯ୍ୟର ସହକାରେ ଆପଣଙ୍କୁ କରବାକେ ପଡ଼ବା। ହେନ୍ତା ଢାପି ଢାପି ସିମ୍ କରିକି ଦେଖୁନ୍, ଗ୍ୟାସ୍ ଇହାଦେ ସିମ୍ କରିଦେଇଛେଁ। ଆଉ ତେଲ ଟିକେ ଟିକେ ଇହାଦେ ଦୁହି ସାଇଡ୍‌ରେ ଦେଇଦେମା। ତେଲ ଦେଲେ ଆଉ ଟିକେ ଭଲ୍ ହେଇକିରି ସିଝସି ବି ଆଉ କଲର୍ ବି ବହୁତ ବଢ଼ିଆ ଆଏସି ପରଟାର। ତାପରେ ଉଲ୍ଟେଇ ଦେଇକିରି ଫେର୍ ଟିକେ ଢାପି ଦେମା। ଦେଖୁନ୍, ଇହାଦେ କେତେ ସୁନ୍ଦର ଦିଶଲାନ। ଇଆଡ଼ୁ ଆଉ ଗୁଟେକେ ଯେନ୍ ମୁଇଁ କରିଛେଁ, ସେଟାକେ ବି ବେଲି ଦଉଛେଁ। ସେଟା ବି କର୍ମା, କିନ୍ତୁ ପୁରା ଲଙ୍ଗ୍ ପ୍ରୋସେସ୍ ହେଇଯିବା, ହେଥିର୍ ଲାଗି ମୁଇଁ ବେଶୀ ଆପଣଙ୍କୁ ନାଇଁ ଦେଖାବାର୍, ବେଲବାରଟା କରବାରଟା ନାଇଁ ଦେଖାବାର୍। ତଥାପି ପ୍ରାୟ ଯୁଡ଼େ ପାଖାପାଖି ଦେଖେଇଛେଁ। ହଁ, ଇତାର୍ ଲାଗି ମୁଇଁ, ଆପଣ ପୁଦିନା ଚଟନି, ହରି ଚଟନି ତାମାନେ କରିକିରି ଖାଇପାରବେ, ଟମାଟୋ ଚଟନି ବି କରିକି ଟମାଟୋ ଚଟନି ସାଙ୍ଗେ ବି ଖାଇପାରବେ, କି ନାଇଁ ହେଲେ ମୁଇଁ ଏଥିରେ ବେଶୀ କରସି ଆଳୁ ପରଟାରେ। ଯେନ୍ତା ଚିଟକା ଆଳୁକେ, ମାନେ ପାଣି ଆଉ ଟିକେ ଦେଇଦେସି, ଲେମ୍ବୁ ରସ ଟିକେ ଦେଇଦେସି, ଧନିଆ ପତ୍ର, କଞ୍ଚା ମିର୍ଚା ଆଉ ମିର୍ଚା ଆଚାର ଗୁଟେ ଅଧେ ଦେଇ ଦେଇକିରି ଜିରା ଗୁଣ୍ଡ, ଧନିଆ ଗୁଣ୍ଡ ଟିକେ ଦେଇଦେସି, ଲୁଣ, ବିଟ୍ ଲୁଣ ଟିକେ ବି ଦେଇଦେସି। ସେଟା ଗୁଟେ ପ୍ରକାର ଚଟନି ହେଇଯାଏସି, ପୁରା ଝୋଲ ଝୋଲ ହେଇକିରି। ସେଥିରେ ବୁଥି ବୁଥି ଖାଇଲେ ବି ବହୁତ ବଢ଼ିଆ ଲାଗ୍ସି। ପରଟା ଆମର୍ ଘରେ ସଭେ ପସନ୍ଦ କରସୁଁ, ହେଥିର୍ଲାଗି ହେନ୍ତା ପରଟା କଲି। ସେଥିରେ ପନିର ନାଇଁ ଦେଇ, ଖାଲି ଆଳୁ, ସିଝା ଆଳୁ ଚକଟିକିରି ସେଟା ଝୋଲ ତରକାରୀ ବନାଲି। ସେଟା ଚଟନି ହେଲା ଆମର୍, ଖଟା ଖଟା ବି ଲାଗୁଥିସି, ତରକାରୀ ବାଇ ରାଗ ରାଗ ବି କରୁଥିସି, ବହୁତ ଟେଷ୍ଟି ଲାଗ୍ସି। ଦେଖୁନ୍, ଆମର୍ ପରଟା କେତେ ସୁନ୍ଦର ହେଇଗଲାନ। ଯେତେ ସୁନ୍ଦର ଦିଶୁଛେ, ହେତ୍କି ବେଶୀ ମାନେ ଟେଷ୍ଟ ବି ଲାଗ୍ସି। ଆପଣମାନେ ଥରେ ଘରେ କରି ଦେଖିବେ, ଆଉ ତାପରେ କହିବେ ସତେ କେତେ ଟେଷ୍ଟ ଲାଗୁଛେ। ଦେଖୁନ୍, କେତେ ସୁନ୍ଦର ଦିଶୁଛେ, କଲରଫୁଲ, ଆଉ ଦେଖିଲେ ହିଁ ଲାଗୁଛେ କି ବହୁତ ଟେଷ୍ଟି ହେଇଥିବା ଭଳିଆ। ବୋଇଲେ ଆଉ ଗୁଟେ ବି ମୁଇଁ ଦେଇ ଦଉଛେଁ, ଏନ୍ତାକରି ସବୁ ରେଡି କରିଦେମ। ଆଉ ଗୁଟେ ଇଟା ଦେଇଛେଁ, ତେଲ ଆର ଫାଳେ ଦେଇ ଦେଇଛେଁ, ଇ ଫାଳେ ବି ଦେଇଦେମା, ଆଉ ଫେର୍ ଟିକେ ଢାପି ଦେମା, ଆଉ ଟିକେ ହେବାକେ ଦେମା। ଦେଖୁନ୍, ହେଇଗଲାନ ଆମର୍ ପରଟା, 2 ନମ୍ବର ପରଟା ବି। ଏନ୍ତା କରିକିରି ମୁଇଁ ବାକି ଚାରିଟାକ ବି କରି ଦଉଛେଁ। କରି ସାରଲା ପରେ ଫେର୍ ଦେଖମା। ଦେଖୁନ୍, ବହୁତ ବଢ଼ିଆ ହେଇଛେ କି ନାଇଁ, ଆପଣମାନେ କମେଣ୍ଟ ବକ୍ସରେ ନିଶ୍ଚୟ ଲେଖିବେ। ଦେଖୁନ୍, ସବୁ ରେଡି ହେଇଗଲା। ଆଉ ମଝିରୁ ବ୍ରେଡ୍ ଯେନ୍ତା କାଟସନ୍, ସ୍ୟାଣ୍ଡୱିଚ୍ ଯେନ୍ତା କାଟସନ୍, ହେନ୍ତା କାଟି ଦେଇଛେଁ। ସେ ଆଳୁ ଝୋଲ ଯେନ୍ କହୁଥିଲି, ଆଉ ସସ୍ ଇତାର ସାଙ୍ଗେ ସର୍ଭ କରିଦେଇଛେଁ। ସବୁ ରେଡି ହେଇଯାଇଛେ। ବହୁତ ଟେଷ୍ଟି ହେଇଥିଲା। ଆଉ ଆପଣମାନଙ୍କୁ ବି, ମାନେ ଯେନ୍ ମାନେ ଭେଜ୍ ଆଇଟମ୍ ଖାଉଛନ୍ ବି, ଭେଜ୍ରେ ଏନ୍ତା ପନିରରେ କରିପାରବେ, କି ନାହେଲେ ନନଭେଜ୍ ଖାଉଥିଲେ ଚିକେନରେ ବି କରିପାରବେ, ଆପଣଙ୍କର ଇଚ୍ଛା। ବୋଇଲେ କେନ୍ତା ଲାଗଲା ମୋଗଲାଇ ପରାଠା? ଯଦି ଭଲ୍ ଲାଗିଥିବା, ଆପଣମାନେ ଥରେ ଘରେ ବନେଇ ଦେଖିବେ, ଆଉ କେତେ ଟେଷ୍ଟି ଯେ ଜାଣିପାରବେ। ଯଦି ମୋର୍ ଭିଡ଼ିଓଟା ଭଲ୍ ଲାଗିଥିବା ବୋଇଲେ ପ୍ଲିଜ୍ ଲାଇକ୍, ସେୟାର ନିଶ୍ଚିତ ଭାବେ କରବେ, ଅଧିକରୁ ଅଧିକ ସେୟାର କରବେ ଫ୍ରେଣ୍ଡ ସର୍କିଲରେ। ଆଉ ସବସ୍କ୍ରାଇବ୍ ଯଦି ନାଇଁ କରିଥିବେ ଏଇ ଚ୍ୟାନେଲକେ, ସବସ୍କ୍ରାଇବଟେ ତ ନିହାତି କରିଦେବେ। ରହୁଛେ, ଫେର୍ ଗୁଟେ ନୂଆ ରେସିପି ନେଇକିରି ନୂଆ ଗୁଟେ ଭିଡ଼ିଓରେ ଆପଣଙ୍କର ପାଖକେ ଜଲ୍ଦି ପଳେଇ ଆସୁଛେଁ।